ଭାରତୀୟ ଜନତା ପାର୍ଟିର ଆମର ଜଣେ ବରିଷ୍ଠ ବିଧାୟକ ସମ୍ବଲପୁରର ଜୟନାରାୟଣ ମିଶ୍ର କହୁଥିଲେ ଯେ ଭାରତୀୟ ଜନତା ପାର୍ଟି ଯେତେବେଲେ ବି ହୁଇସିଲ ଫୁକବା, ବିଜୁ ଜନତା ଦଳ ବିଲୁପ୍ତ ହେଇଯିବା। ଇ କଥା ଆମେ ନାଇଁ କହେବାର, ଓଡ଼ିଶା ରାଜନୀତିରେ ଘଡ଼ିକେ ଘୋଡ଼ା ଛୁଟୁଛେ ଆଜ୍ଞା, ଯେ ରାଜନୈତିକ ମହଲରେ କିହେ ସବୁଦିନିଆ ସବୁଦିନର ଲାଗି ଶତ୍ରୁ ନୁହେସନ୍ କିମ୍ବା କିହେ ସବୁଦିନର ଲାଗି ମିତ୍ର ନୁହେସନ୍। ଯେନ୍ ନବୀନ ପଟ୍ଟନାୟକ ନିଜେ ନିଜକେ ଅପରାଜେୟ ବୋଲୁଥିଲେ, 4.5 କୋଟି ଓଡ଼ିଆଙ୍କ ମଉଡମଣିଆ ଜଗନ୍ନାଥ ବି ବଡ଼ ଲୋକ ବୋଲିକରି ସାବ୍ୟସ୍ତ କରେଇ ହଉଥିଲା ଲୋକ, ଯେନ୍ ବିଜୁ ଜନତା ଦଳ କହୁଥିଲେ ସମସ୍ତେ ତାକର ନେତା ମାନେ ଯେ ନବୀନ ପଟ୍ଟନାୟକ ଇ ଯେନ୍ ବ୍ରାଣ୍ଡ, ହାତ ହଲେଇ ନେବାରଟା ଯଥେଷ୍ଟ। ଓଡ଼ିଶା ଜାତିର ଲୋକ ନବୀନ ପଟ୍ଟନାୟକର ନାଁରେ ଭୋଟ ଦଉଛନ୍। ଯେନ୍ ବିଜୁ ବାବୁ, ଯେନ୍ ବିଜୁ ଜନତା ଦଳ ଓ କଂଗ୍ରେସର ବିରୋଧରେ ଫାଇଟ କରି କରି ଓଡ଼ିଶାବାସୀ ବିଶ୍ୱାସ ଭାଜନ କରିଥିଲେ, 24 ବରଷ ତକ ଆପଣମାନଙ୍କୁ ଓଡ଼ିଶାର ସିଟ ଦେଇଥିଲେ, ମୁଖ୍ୟମନ୍ତ୍ରୀ ଆସନରେ ବସେଇଥିଲେ, ଶାସନ କଳର ଦାୟିତ୍ୱ ଦେଇଥିଲେ। ପବ୍ଲିକକେ କିଏ ପଚରା ରାଜନୀତି ତ ଆଜ୍ଞା? ଯେ ସେଥିର୍ ଲାଗି ଆମର ସମ୍ବଲପୁରୀ ତ କଥା ଅଛେ, ମାସେ ହେଇ ପାରଲେ ଗୁରସାଲି ଗାଏ, 5 ବଛର ତକ ଷଣ୍ଢ ବୋଲଛେ। ଯେନ୍ ନେତା ମାନେ ନିର୍ବାଚନର 6 ମାସ ଆଗରୁ ହାତ ଟେକି ଟେକି, ହାତ ଯୁଡ଼ି ଯୁଡ଼ି, ତୁଲିଆ ତରା ତରା ଆସିକରି ଜୁହାର କରି କରି, ଯାହାକେ ଭେଟଲେ ବି ବଡ଼ ହଉ ସାନ ହଉ ହାତ ଯୁଡ଼ବାର ତାକର କର୍ତ୍ତବ୍ୟ। ମୁହଁନୁ ଜାଣା ବାହାରଲେ ଗାଁ ଗାଁ ଯାଇକରି କାହାର ସମସ୍ୟା କାଣା ଅଛେ ବୋଲିକରି ସାଙ୍ଗେ ସାଙ୍ଗେ ସମାଧାନ କରୁଥିଲା ଲୋକ। ଇହାଦେ ଏମଏଲଏ ମାନଙ୍କର ଅଫିସ ମାନକେ ଲୋକ ଦୌଡୁଛନ୍ ଆର୍ କୁସେ ଦୁରିଆନୁ ଜୁହାର କରୁଛନ୍। କାଁ କରି ବୋଲେ, ଇ ଯେନ୍ ପବ୍ଲିକ ସରକାର ବନେଇଛେ, ସେ ପବ୍ଲିକକେ ଭୋଟ ପାଇଗଲା ପରେ ଇ ଯେ ନୀତି ନୈତିକତାର ପାଠ ଶିଖାବାର ନେତା ମାନେ, ଇମାନେ ଶେଷକେ ତାକର ବତ୍ରେ ସରକାର ଗଢୁଛନ୍, ତାକର ବତ୍ରେ ଆଜ୍ଞା। ଭକ୍ତ ଦାସ ଆର୍ ନବୀନ ପଟ୍ଟନାୟକ ଗୁଟେ ଠାନେ ଗୁଟେ ଜାଗାରେ ଭୋଟ ଦେଇ ପାରୁଛନ୍। ରାଜ୍ୟସଭା ଭୋଟକେ ଯେନ୍ କଂଗ୍ରେସ ଦଲ ଆର୍ ବିଜୁ ଜନତା ଦଲ ଏକତ୍ରିତ ହେଇକରି ଭୋଟ ଦେବାରଟା ଏଟା ଓଡ଼ିଶା ରାଜନୀତି ଇତିହାସର ସ୍ୱର୍ଣ୍ଣାକ୍ଷରରେ ଲିଖାଯିବା, ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ। ଯେନ୍ ମାନେ ବି ଆପଣଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକରି ଦେଖୁଛନ୍, ହାତ ଯୋଡ଼ି କରି ମୋର ବିନୀତ ଅନୁରୋଧ ରହୁଛେ ଯେ ଦୟାକରି ଯଦି ଫେସବୁକରେ ଦେଖୁଛନ୍, ଆମର ଫେସବୁକ ପେଜକେ ଟିକେ ଫଲୋ କରୁନ୍। ଆର୍ ଯେନ୍ ମାନେ ବି ଆପଣ ମାନଙ୍କର ସମୟ ବାହାର କରିକରି ଭିଡିଓକେ ଦେଖୁଛନ୍ ଆଜ୍ଞା, ଏଇ ଅଞ୍ଚଳର ଭାଇ ଦେଇ, ପଶ୍ଚିମାଞ୍ଚଳର ଭାଇ ଦେଇ, ପୁଅ ପୁତ୍ରା ଘର ପରିବାରର ଭାବିକରି ନିଶ୍ଚିତ ଭାବେ ଆପଣଙ୍କର ଗୁଟେ ଲାଇକଟେ, ସେୟାରଟେ ଆର୍ ସବସ୍କ୍ରାଇବଟେ ରହେବା, ଇଟା ଆପଣ ମାନଙ୍କର ଠାନୁ ମୋର ପ୍ରାର୍ଥନା ରହୁଛେ। ଯେ ରାଜନୀତି ଏପରି ଗୁଟେ ଜିନିଷ ହେ ଯେ ଦେଖୁନ୍, ଇ ଜାଗାରେ ରାଜନୀତିରେ କିଏ କାହାର ନୁହେସନ୍ ଆଜ୍ଞା। କଂଗ୍ରେସ ଆରୁ ଯେନ୍ ମାନେ କି ପାଏନ୍ ପିଇ ପିଇ ହୁଡୁଥିଲେ, ନୀତି ନୈତିକତାର ପାଠ ଶିଖଉଥିଲେ, ସେମାନେ ଆଜକା ଏକତ୍ରିତ ହେଇଗଲେ, କିନ୍ତୁ ଫେର ବି ଫଲ ଜିରୋ ଆସଲା। ଫଲ ଜିରୋ ଆସଲା। ଦିଲୀପ ରାୟର ବିରୋଧରେ ଏମାନେ ଯେନ୍ କରୁଥିଲେ, ସେ କାମଟା ଫସର ଫାଟିଗଲା। ଯେନ୍ ନବୀନ ପଟ୍ଟନାୟକର ଇଙ୍ଗିତରେ ଚଲୁଥିଲା, ତାକର ଦଲ ଇହାଦେ ବିଲୁପ୍ତ ପ୍ରାୟ ହେଇଗଲାନ। ଆଠ ଜଣ, ନଅ ଜଣ ଏମଏଲଏ ପାର୍ଟିନୁ ଖସରି କରି କ୍ରସ ଭୋଟିଂ କରିଛନ୍ ଆଜ୍ଞା। କିଛି ଗୁଡ଼ା ବେପାର ନୁହେଁ, ତାକର ମନକେ ନାଇଁ ଲାଗଲା, ଇମାନେ କଂଗ୍ରେସର ବିରୋଧରେ ଭୋଟିଂ କରିଛନ୍। ଯେ ଶେଷକେ 8ରୁ 10 ଜଣ ଖସିଲେ ନା, ଧୀରେ ଧୀରେ ଆର୍ 6 ମାସ ବର୍ଷେ ଭିତରେ ଆର୍ ବିଜୁ ଜନତା ବଲବାର ଜିନିଷଟା ଛୁଆ ମାନେ ଶେଷକେ ଇତିହାସ ପୃଷ୍ଠାର ବହିରେ ପଢ଼ବେ ଯେ ଯେନ୍ ମାନେ ବି ଆପଣ ମାନେ ରାଜନୀତି କରୁଛନ୍, ଆପଣ ମାନକୁ ହାତ ଯୋଡ଼ି କରି ମୋର ଗୁଟେ ବିନୀତ ଅନୁରୋଧ ରହୁଛେ ଆଜ୍ଞା, ଯେ ପବ୍ଲିକର ମତକେ ନାଇଁ ଖେଲୁନ୍ ଆପଣ। ଇଜ୍ଜତ ସମ୍ମାନ ଦଉନ୍, ଗରିବ ଦୁଃଖୀଙ୍କର ସେବା ଶାସନରେ ରହୁନ୍। ନାଇଁ ତ ଯେନ୍ ଅବସ୍ଥା ଆଜ୍ ଭଟଲି ନିର୍ବାଚନ ମଣ୍ଡଳୀର ପୂର୍ବତନ ଏମଏଲଏର ହେଇଛେ, ଆପଣ ମାନେ ସ୍ପଷ୍ଟ ଗୁଟେ ଉଦାହରଣ ନଉନ୍, ଯେନ୍ ମାନେ ରାଜନୀତି କରୁଛନ୍, ଯେ ସବୁଦିନେ ସବୁ ପ୍ରକାରର ପାୱାର ନାଇଁ ଥାଏ ଆଜ୍ଞା। ଜନ୍ମ ମାତ୍ରକେ ଯେନ୍ତା ମୃତ୍ୟୁ ସତ୍ୟ, ସୂର୍ଯ୍ୟ ଉଦିଛେ ମାନେ ନିଶ୍ଚିତ ହିସାବେ ବୁଡବା। ସେଥିର୍ ଲାଗି ଗୁଟେ ସୁନ୍ଦର ଗୀତଟେ ଆପଣ ମାନଙ୍କର ସାମ୍ନାରେ ଖାଲି ପଦେ ଆଜ୍ଞା। ଉଇଁଛି ସୂରୁଜ ଦିନେ ବୁଡ଼ିବ, ଏ ବନ୍ଧୁ ବୁଡ଼ିବ, ଘୋର ଅନ୍ଧାର ମାଡ଼ି ଆସିବ। 24-25 ବରଷ ତକ୍ ଶାସନ କଲା ପରେ ଇହାଦେ କଲା ରାତ ଢାପି ନେଇଛେ ବିଜୁ ଜନତା ଦଲ କେ। ଆରମ୍ଭ ମାତ୍ର ଆଜ୍ଞା, ଆରମ୍ଭ। ଯେନ୍ ପ୍ରକାର ଗୁଣ୍ଡାଗର୍ଦି ଦାଦାଗିରି କରିଛନ୍, ଆପଣ ମାନେ ଅତ୍ୟାଚାର କରିଛନ୍, ଖଣି ଖାଦାନ ଲୁଣ୍ଠନ କରିଛନ୍, ଗରିବ ଉପରେ ଅତ୍ୟାଚାର କରିଛନ୍, ଠିକାଦାର ମାନଙ୍କର ନୁ ପିସି ଅସୁଲି କାମ କରିଛନ୍। ହୁଏତ ମନୁଷ କେ ଠଗି ନାଇଁ ପାରନ୍, କିନ୍ତୁ ଧର୍ମ ଦରବାରର ଯେନ୍ ନୀତି ଅଛେ, ଭଗବାନ ଧରିଛନ୍, ସେ ତ ସାନ ବଡ଼ କିହେ ନୁହେସନ୍। ଯେନ୍ ପାପ ଅର୍ଜନ କରିଛନ୍, ସେଥିର ଦଣ୍ଡ ଭୋଗବାର କେ ପଡ଼ବା। ଆରମ୍ଭ ମାତ୍ର, ଆମେ କହେଲେ ଚରଚରେଇ ଯାଉଛେ। ଯେନ୍ଟା ବିଜୁ ଜନତା ଦଲର କର୍ମୀ ମାନେ ଅଛନ୍, ଯେନ୍ ମାନେ ନବୀନ ପଟ୍ଟନାୟକ କେ ଭଲ ପାଉଥିବାର ଲୋକ ଅଛନ୍, ସେମାନେ ଆଜ୍ ଉତ୍ତର ଦଉନ୍। ଆପଣଙ୍କର ପାର୍ଟି ଭିତରେ ଫାଟ ସୃଷ୍ଟି ହେଲାନ, ସେଟା କିଏ କରୁଛେ, କିଏ କେତେ ପଇସାରେ ବିକ୍ରି ହେଇଛେ, ସେଟା ଭିତରର କଥା ହେ। କିନ୍ତୁ ପାର୍ଟି ଧୀରେ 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 ଖପ୍ପାର କେ ଗଲାନ। କାଁ କରି ବେଲେ ଅନ୍ୟାୟ ନା କେବେ ତିଷ୍ଠିଛେ, ନା କେବେ ତିଷ୍ଠିବା, ନା ଦାଦାଗିରି ଗୁଣ୍ଡାଗର୍ଦି ରାଜନୀତିରେ ଚଲବା। ରାବଣ ବାଗିର ଲୋକ ଯଦି ଆଜ୍ ଖପି ଯାଇଛେ, ଫଲ ଆପଣ ମାନଙ୍କର ସାମନାରେ ଅଛେ। ସବେ ସବୁଦିନର ଲୋକ ନୁହେସୁଁ ଆଜ୍ଞା। ସବେ ସବୁଦିନ ରାଜନୀତିରେ କିଏ ପଟା ନାଇଁ ପେଇ କି ରାଜନୀତି କାହାରିର ବାପର ଜାଗିର ନୁହେସେ। ଯେତକି ଦିନ ବି ଆପଣ ପବ୍ଲିକର ମତ କେ ନେଇକରି ଅଛନ୍, ପବ୍ଲିକ ଆପଣଙ୍କୁ ଯେହେତୁ ଗୁଟେ ଜନନାୟକର ଆଖ୍ୟା ଦେଇଛନ୍, ଏକରେ ତ ଦରମା ପାଉଛନ୍ ସରକାରୀ କର୍ମଚାରୀ ଆଜ୍ଞା, ଅଲ୍ ସାର୍ ଏମଏଲଏ, ଆପଣଙ୍କର ସବୁ ଏମଏଲଏ ଏମପି ମାନଙ୍କୁ ମୁଇଁ କହୁଛେ, ଯେନ୍ ମାନେ ବି ସରକାର ନୁ ଦରମା ନଉଛନ୍ ଗରିବ ଦୁଖୀର ଟ୍ୟାକ୍ସ ପଇସାରେ, ଆପଣ ମାନେ ଗୁଟେ ଗୁଟେ ସରକାରୀ ଚାକରିଆନ, ଫିର ବି ଯେନ୍ ମାନେ ବିଶ୍ୱାସ କରିକରି ଆପଣ ମାନଙ୍କୁ ଭୋଟ ଦେଇଛନ୍, ସେ ଭୋଟର ଭାଇ ବହେନଙ୍କର ମାନଙ୍କର ସାଙ୍ଗେ ଆପଣ ତାକର ମନର ଭାବାବେଗ ଉପରେ ଖେଲ ନାଇଁ କରୁନ୍, ନା ତ ଦୈବୀ ଦରବାରରେ ଜବାବ ଦେବାର କେ ପଡ଼ବା। ଦୈବୀ ଦରବାରରେ ଯେତକି ପିସି ଅସୁଲି ଚାଲିଛେ, ଯେନ୍ ପ୍ରକାର କୁକର୍ମ, ଅନ୍ୟାୟ, ଅଧର୍ମ ଉପରେ ଆପଣ ମାନେ ଚଲୁଛନ୍, ମନୁଷ କେ ଠଗଲେ ଠଗବେ, ରାଜନୀତି ସବୁଦିନିଆ ଜିନିଷ ନୁହେସେ ଆଜ୍ଞା। ଉଦାହରଣ ଦେଖିନଉନ୍ ଆପଣ ମାନଙ୍କର ସାମନାରେ, 80 କେଜିଆ ଲୋକ ଆଜକା 10-15 କେଜି, 20 କେଜିର ମନୁଷ ହେଇକରି ଆଜ୍ଞା, ଟଟି ନୁ ସିଧା ତରଲ ଖାଦ୍ୟ ଦିଆ ହଉଛେ ଏତେ ଏତେ ପଶ୍ଚିମ ଓଡ଼ିଶା ବାସୀର ଲାଗି। ଯଦି ବି ସେ ଭୁଲ କରିଛନ୍ କି ଭଲ କରିଛନ୍, ତାକର ସାଙ୍ଗେ କିହେ ନାଇନ। ନିଜର ଭାଇ ବଲବାରଟା ବି ଇହାଦେ ବିଭିନ୍ନ କ୍ରିକେଟ ମ୍ୟାଚ୍, ମନ୍ଦିର, ମସଜିଦ୍, ଇଆଡ ସିଆଡ ଯାଇଛନ୍, କିନ୍ତୁ ଦଦାଟା ପଡ଼ିଛେ ଅବସ୍ଥା ହେଇକରି ଜୀବନ ମରଣ ସାଙ୍ଗେ ଖେଲ ଖେଲୁଛେ। ଯେତେବେଲକେ ମନୁଷ ଖଟେ ପଡୁଛେ, ଭାଗବତ ଲିଖିଛେ ପଦେ ଆଜ୍ଞା, ମନେ ରଖିଥଉନ୍, ପ୍ରାଣୀର ଭଲ ମନ୍ଦ ବାଣୀ ମରଣ କାଳେ ତାହା ଜାଣି। ଗୁଟେ ଗୁଟେ ପାପର ଅନୁଚିନ୍ତା କରୁଥିବେ ଆପଣ ମାନେ, ଉଦାହରଣ ନଉନ୍, ଆର୍ ଅନ୍ୟାୟ ଦିଗକେ ନାଇଁ ଯାଉନ୍, ନ୍ୟାୟର ସାଙ୍ଗେ ରହୁନ୍, ଧର୍ମ ସାଙ୍ଗେ ରହୁନ୍, ଭଗବାନ ସାଙ୍ଗେ ରହୁନ୍, ଗରିବ ଦୁଃଖୀକର ସେବା ଶାସନ କରୁନ୍। ଆର୍ ରାଜନୀତି ଯଦି କରୁଛନ୍, ରାଜ ଧର୍ମର ପାଳନ କରୁନ୍, ପବ୍ଲିକର ଭାବାବେଗ ସାଙ୍ଗେ ଖେଲ ନାଇଁ ଖେଲୁନ୍, ନା ତ ଦୈବୀ ଦରବାରରେ ଜବାବ ଦେବାର କେ ପଡ଼ବା। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।